ହର ହର ମହାଦେବ। ଓଁ ତ୍ର୍ୟମ୍ବକଂ ଯଜାମହେ ସୁଗନ୍ଧିଂ ପୁଷ୍ଟିବର୍ଦ୍ଧନମ୍, ଉର୍ବାରୁକମିବ ବନ୍ଧନାନ୍ ମୃତ୍ୟୁର୍ମୁକ୍ଷୀମାମୃତାତ୍। ଓଁ ଯା ଦେବୀ ସର୍ବଭୂତେଷୁ ଶକ୍ତିରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଓଁ ଭୂର୍ଭୁବସ୍ୱଃ ତତ୍ସବିତୁର୍ବରେଣ୍ୟଂ ଭର୍ଗୋ ଦେବସ୍ୟ ଧୀମହି ଧିୟୋ ନଃ ପ୍ରଚୋଦୟାତ୍। ଆପଣମାନଙ୍କୁ ସମସ୍ତଙ୍କୁ ମୋ ଚ୍ୟାନେଲକୁ ସ୍ୱାଗତ। ଆପଣମାନେ ଯଦି ପ୍ରଥମ ଥର ପାଇଁ ମୋ ଚ୍ୟାନେଲ ଦେଖୁଛନ୍ତି, ତାହେଲେ please subscribe and support my channel. ଆପଣମାନଙ୍କୁ ଯଦି ମୋର ଭିଡ଼ିଓ ଭଲ ଲାଗବା, ତାହେଲେ ମୂଳରୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ, ଆଉ ଭଲ ଲାଗିଲେ please like, subscribe and support my channel and comment my channel. ଠିକ୍ ଅଛେ, ଦେଖୁନ୍, ଏଟା ସକାଲର, ଆମର ସକାଲ ବେଲର ଏଟା ଭିଡ଼ିଓ ଥିଲା। ଏଟା ଭାତ୍ ହେଇଗଲାନ, ଭାତ୍ ଏଟା ଗାଲିଛେଁ, ରଖିଛେଁ। ତାପରେ ମୁଇଁ ଏଟା ଆଲୁ ଭଜା କରିଛେଁ। ଦେଖୁନ୍, ଏଟାକେ ଆଲୁକେ ଟିକେ ଏନ୍ତା ସାଇଜ୍ରେ କାଟି ଦେଇକରି ଭଜା ଭାଜିଲେ ଏନ୍ତା କରି କଟା ଯାଏସି। କାଟିକରି ଏଠାରେ ମୁଇଁ ଟିକେ ସିଝେଇ ଦେଇଛେଁ। ପହିଲା ଟିକେ ସାମାନ୍ୟ ଟିକେ ସିଝେଇଥିଲି, ଅଳ୍ପ ସିଝେଇ ଦେଇଛେଁ। ତାପରେ ଯେନ୍ ଆଣ ଆମେ ଦେମା, ସେଟା ଲାଗିପାରବା, ତେଣୁ ସେଥି ଦେଖୁନ୍ ଏଟା ଦିଆହେଇଛେ। ବେସନର ଘୋଲ୍ କରି କରି ଦେଇଛେଁ। ବେସନରେ ଜିରା, ମିର୍ଚା, ତାପରେ ନୁନ୍, ହଲ୍ଦି ସବୁ ଦେଇକରି, ମସଲା ଦେଇକରି ଏଟା କରାହେଇଛେ। ଆର୍ ଟିକେ ସିଝେଇ ଦେଇକରି କଲେ ଟିକେ ଭଲ୍ ହେସି। ତାପରେ ଏଇଟା ଦେଖୁନ୍, ଏଟା ଭାତ୍ ମୋର୍ ହେଇଯାଇଛେ, ଗାଲିଛେଁ, ରଖିଛେଁ। ସକାଲର ଏଇଟା ଭିଡ଼ିଓ, ସକାଲର ଭିଡ଼ିଓ ଥିଲା ଏଇଟା। ତାପରେ ଏଇଟା ରାନ୍ଧିଥିଲି ମୁଇଁ, ଦେଖୁନ୍, ଝୁନଗା ଦାଏଲ୍। ଝୁନଗା ଦାଏଲ୍ରେ ମୁଇଁ ଏଇଟା ହେଇଗଲାନ ମୋର୍। ଆଉ ଦେଇଥିଲି, ବାଇଗନ୍ ଦେଇଛେଁ, ପାତଲ୍ ଘଣ୍ଟା ଦେଇଛେଁ, ଆଉ ଏଥିରେ ଲେସୁନ୍। ପହିଲା ଏଇଟା ପ୍ରେସର୍ କୁକର୍ରେ ସିଝେଇଦେଲି, ପାତଲ୍ ଘଣ୍ଟା ବି ଦେଇ ଦେଇଥିଲି ସେଥି, ନୁନ୍, ହଲ୍ଦି ଦେଇକରି, ଆରୁ ମିର୍ଚା ଦେଇକରି, ମିର୍ଚା ଗୁଣ୍ଡ ଟିକେ ବି ଦେଇଥିଲି, ଆଉ ମସଲା ବି ଟିକେ ସେଥିରେ ଗୁଣ୍ଡ ଦେଲେ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି। ତ ଏଇଟା ଝୁନଗା ଦାଏଲ୍, ଝୁନଗା ଦାଏଲ୍ରେ ଆମେ ଏଇଟା ପାତଲ୍ ଘଣ୍ଟା, ବାଇଗନ୍, ଏଇଟା ସବୁ ଦିଆ ହେଇକରି ଏଇଟା ସେ ପ୍ରେସର୍ କୁକର୍ରେ ସିଝେଇ ଦେଲିନ। ତାପରେ ଏଇଟା ପଛେ ମୁଇଁ ଆଗରୁ ବି ପରଝି ଦେଲେ ବି ହେସି, ମୁଇଁ ପଛେ ଏଇଟାକେ ଲେସୁନ୍, ମିର୍ଚା ଦେଇକରି, ଏଇଟା ସୁର୍ଷୋ ଦେଇକରି, ପଛେ ଏଇଟା ପରଝିମି। ଦେଖୁନ୍, ଏନ୍ତା କରି ପରଝି, ଯେନ୍ତା ଆମେ ପରଝିସୁଁ, ଲେସୁନ୍ ପରଝା ଦେଇକରି ପରଝି ଦେଲେ ଝୁନଗା ଦାଏଲ୍ ଭଲ୍ ଲାଗ୍ସି। ଦେଖୁନ୍ ଏଇଟା। ତାପରେ ଏଇଟା ଦେଖୁନ୍, ମୁଇଁ ଯେନ୍ ଭଜା ମସଲା ବସେଇଥିଲି, ସେଟା ହେଇଗଲାନ, ଉଲ୍ଟେଇ ଦେଲି ତାହାକେ, ଆଉ ବସେଇଥିଲି। ତାପରେ ଦେଖୁନ୍, ଏଇଟା ପିଠଉ ଯେହେତୁ ଭଲ୍ସେ ଲାଗିଥିଲା, ଦେଖୁନ୍, ଭଲ୍ସେ ଲାଗିଛି ଏଇଟା, ତାହାକେ ଉଲ୍ଟେଇ ଦଉଛେଁ। ଅଧା ହେଇଯାଇଥିଲାନ, ଗୁଟେ ଆଡ଼େ ଦାଏଲ୍ ପରଝି ଦେଲି, ଆଉ ଗୁଟେ ଆଡ଼େ ଏଇଟା ବସେଇଥିଲି, ଉଲ୍ଟେଇ ଦଉଛେଁ ଏଇଟା ଦେଖୁନ୍। ତାପରେ ଆମେ ଟିକେ ଗୁଟେ ଗୁଟେ କରି ଉଲ୍ଟେଇ ଦେମା ଏନ୍ତା କରି ଆଲୁ ଭଜାକେ। ଦେଖୁନ୍, ଏଇଟା ମୁଇଁ ଉଲ୍ଟେଇ ଦେଇଛେଁ। ଆଉ ଯେହେତୁ ଏଇଟା ସିଝି କରି କରାହେଇଛେ, ଟିକେ ଜଲ୍ଦି ହେଇଯିବା। ଏନ୍ତା କରି ଆଲୁ ଭାଜିଲେ ବଢ଼ିଆ ଭଲ୍ ଲାଗ୍ସି। ଆର୍ ଚଉଲ୍ ପିଠଉ ବି ଦେଲେ ଭଲ୍ ଲାଗ୍ସି। ମୁଇଁ ବେସନରେ ଦେଇଥିଲି। ବେସନରେ ସବୁ ମସଲା ଦେଇ ଦେଇଥିଲି, ମିର୍ଚା ଗୁଣ୍ଡ, ତାପରେ ଲେସୁନ୍, ଅଦା ଏନ୍ତା କରି ବାଟି କରି ଟିକେ ବି ଲଗାଲେ ଭଲ୍ ଲାଗ୍ସି। ଗୁଣ୍ଡ ମସଲା ବି ଦେଲେ ବି ହେସି। ଆଉ ବେସନରେ ସବୁ ହଲ୍ଦି, ନୁନ୍, ମସଲା ଦେଇକରି, ଆରୁ ଲେସୁନ୍, ଅଦା ବି ଟିକେ ବାଟି ଦେଇଥିବ ମସଲା ଥି ବେଲେ ବି ତାହା ଆହୁରି ଟେଷ୍ଟ ଲାଗ୍ସି। ଆରୁ ଏଇଟା ମୁଇଁ ଆଲୁ ଭଜାକେ ଏନ୍ତା କରି କରିଛେଁ ତାୱାରେ। ତାପରେ ଏଇଟା ହେଇଗଲାନ, ଗୁଟେ ସାଇଡ଼୍ ହେଇଗଲା ପରେ ଆର୍ ଗୁଟେ ସାଇଡ଼୍କେ ଏନ୍ତା କରି ଉଲ୍ଟେଇ ଦେଲି। ଏଇଟା ଲାଲ୍ ଲାଲ୍ ହେଇଯିବା ପୁରା, ଆଉ ଲାଲ୍ ହେଇଗଲା ତା ଜହ ବେଲ୍ ନି ଲାଗେ, ଯେହେତୁ ଏଇଟା ସିଝି କରି ଅଛେ, ତେଣୁ ଜଲ୍ଦି ଏଇଟା ହେଇଯିବା। ଦେଖୁଥିବେ, ସେଟ୍ ହେଇଗଲାନ, ଲାଲ୍ ହେଇଗଲାନ, ଏନ୍ତା ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ତାପରେ ଏଇଟା ଆମର୍ ଉପର୍ ବେଲିର୍, ଏଇଟା ଉପର୍ ବେଲି ରୁଟି ସାଙ୍ଗେ ତରକାରୀ ଖାଇବାର୍ ଲାଗି କୋବି ତରକାରୀ। କୋବି ତରକାରୀ ଦିନେ ମୁଇଁ କୋବି ପତର୍, ଯେନ୍ ଆମେ ବନ୍ଧାକୋବି ବୋଲଛୁଁ, ଏଇଟା କାଟୁଛେଁ ମୁଇଁ ଉପର୍ ବେଲି ତରକାରୀ ରାନ୍ଧବାର୍ ଲାଗି, ରୁଟିରେ ଖାଇବାର୍ ଲାଗି। ଏନ୍ତା କରି ଏଇଟା ସବୁ କାଟିଦେମି ଆରୁ ତାହାକେ ମସଲା ଦେଇକରି ରାନ୍ଧିଲେ ବି ପତର୍ କୋବି ଭଲ୍ ଲାଗ୍ସି, ଆଉ ସାଧା ବି ଏନ୍ତା ଆମେ ତେଲରେ ଭାଜି ଦେଲେ ବି ତାହାକେ ଢାପି ଢାପି ନି ସିଝେଇ କରି, ଭଲ୍ କରି ନି ସିଝେଇ କରି ଏନ୍ତା ତେଲ୍ ଦେଇକରି ତାହାକେ ସତଲା ଲେଖେନ୍ କରିଦେଲେ ବି କୋବି ପତର୍ ଭଲ୍ ଲାଗ୍ସି। ଆଉ ଦେଖୁନ୍, ଏଇଟା ମୁଇଁ କାଟୁଛେଁ, ଏଇଟା ଉପର୍ ବେଲି ରୁଟିରେ ପତର୍ କୋବି ଖାଇଲେ, ବନ୍ଧାକୋବି ତରକାରୀ ଭଲ୍ ଲାଗ୍ସି। ଏଇଟା କାଟୁଛେଁ। ଆରୁ ଆଗରୁ ବି ଦିନେ ଦେଖେଇଥିଲି ମୁଇଁ, ଏନ୍ତା ରାନ୍ଧିଥିଲି, ବଢ଼ିଆ ଲାଗୁଥିଲା। ରୁଟିରେ, ପୁରୀରେ ବନ୍ଧାକୋବି ତରକାରୀ ବହୁତ ବଢ଼ିଆ ଲାଗ୍ସି। ଏହାକେ ଆମେ ସିଝେଇ କରି ବି ଛୋଟ୍ ଛୋଟ୍ କରି କାଟି ଦେଇକରି ଏହାକେ ତେଲ୍ ଆରୁ ଅଦା ଲେସୁନ୍ ଦେଇକରି, ପରଜି ଦେଇକରି, ତାହା ଢାପି ଢାପି ଦେଲେ ବି ତାହା ଅଳ୍ପ ସମୟ ମଧ୍ୟରେ ହେଇଯାଏସି ଆଉ ବହୁତ ଟେଷ୍ଟି ଲାଗ୍ସି। ପାତଲଘଟା ଗୁଟେ ଟିକେ ଦେଇଦେଲେ, ଆର୍ ନୁନ୍ ହଲ୍ଦି ଦେଇଦେଲେ, ମସଲା ଟିକେ ଦେଇଦେଲେ, ଅଦା ଲେସୁନ୍ ଟିକେ ପରଜି ଦେଲେ ବହୁତ ବଢ଼ିଆ ଲାଗ୍ସି ପତର୍‌କୁବି। ଏନ୍ତା କରି ମୁଇଁ କରସି, ଏନ୍ତା କରିଥିଲି। ଆରୁ ସିଝେଇ ଦେଲେ ତାର୍ ଟେଷ୍ଟ ଟିକେ ଅଲଗା ଲାଗ୍ସି, ପେଞ୍ଚିଆ ପେଞ୍ଚିଆ ଲାଗ୍ବା। ଆର୍ କିନ୍ତୁ ଏଟାକେ ଛୋଟ୍ ଛୋଟ୍ କାଟିକରି ବିନା ନି ସିଝେଇ କରି ରାନ୍ଧିଲେ ବହୁତ ଟେଷ୍ଟି ଲାଗ୍ସି। ଏଥିରେ ଆଲୁ, ବାଇଗନ୍ ଟିକେ ବି ମିଶିଥିବା ବେଲେ ଆର୍ ତାହା ବଢ଼ିଆ ହେସି। ତାର୍ ଲାଗି କରି ବଢ଼ିଆ କରି ହେସି ବନ୍ଧାକୁବି। ଏଟା ପୁରୀରେ କିମ୍ବା ରୁଟିରେ ଖାଇଲେ ବନ୍ଧାକୁବି ବହୁତ ବଢ଼ିଆ ଲାଗୁଛେ। ଯେହେତୁ ଶୀତ୍ ଦିନ୍ ହେଲା ନା, ଶୀତ୍ ଦିନରେ ସବୁ ପନିପରିବା ଗୁଡ଼ିକ ଟେଷ୍ଟି ଲାଗ୍ସି। ଏଟା ଦେଖୁନ୍, ମୁଇଁ ଛୋଟ୍ ଛୋଟ୍, ପୁରା ଛୋଟ୍ ଛୋଟ୍ କରି କାଟିଦେମି, ଅତି ସେ ଲମ୍ବ ଲମ୍ବ କରି, ଅତି ବଡ଼୍ କରି ନି କରେ, ଏନ୍ତା କରି କାଟିମି। ଆଉ ଏଟାକେ ରାତିରେ ରୁଟି ଖାଇବାର୍ ଲାଗି ତରକାରୀ ବନାବାର୍ ଲାଗି କାଟୁଛେଁ। ଦେଖୁନ୍ ଏଟା। ଦେଖୁନ୍, ଏଟା ରୁଟି ମୋର୍ ଅଧା, ଏଟା ଅଧା ସେକଲିନ। ଏଟା ଏକାଥରକେ ମୁଇଁ ତିନ୍ ପଟ୍ ଚାର୍ ପଟ୍‌କେ ଦେଖୁନ୍, ଏଟା ଏନ୍ତା କରି ମୁଇଁ ସେକୁଛେଁ। ଦେଖୁନ୍, ଏଟା ଗୁଟେ ଦେଇଦେମି, ଗୁଟେ ଦେଲା ପରେ ଆଉ ଗୁଟେ ଟିକେ ହେଇଗଲା ପରେ ଆର୍ ଗୁଟେ ଦେଇଦେମି, ଆର୍ ଗୁଟେ ହେଲା ପରେ ଆର୍ ଗୁଟେ ଦେଇଦେମି। ଏନ୍ତା କରି ପୁରା ଅଧାରୁ ଅଧିକ୍ ତାର୍ ମାନେ ସିଝିଯିବା, ହେଇଯିବା ପରେ ଏହାକେ, ଦେଖୁନ୍, ମୁଇଁ ଏଟା ତିନ୍ ଚାର୍ଟା ଦେଇଛେଁ ଏକାଥରକେ, ଆର୍ ଏନ୍ତା କରି କରୁଛେଁ। ସବୁକେ ଉଲ୍ଟେ ପୁଲ୍ଟେ ସବୁ ସାଇଡ଼୍‌ରେ କଞ୍ଚା ଯେନ୍ ହେଇଥିସି ସେଟାକେ, ଯେନ୍ଟା କଞ୍ଚା ହେଇଥିବା ସେଟାକେ ତଲ୍ ସାଇଡ଼୍, ଯେନ୍ଟା ଟିକେ ହେଇଯିବା ସେଟା ଭଲ୍ ସାଇଡ଼୍, ଏନ୍ତା କରି ଦେଲେ ବଢ଼ିଆ ହେସି। ଆରୁ ରୁଟି ଗୁଟେ ଗୁଟେ କଲେ ପଛକର୍ ସେଟା ଟାଣ୍ ହେଇଯାଏସି, କିନ୍ତୁ ଏଟା ଏନ୍ତା କରି କଲେ ବଢ଼ିଆ ହେସି। ଯେନ୍ ସାଇଡ଼୍ କଞ୍ଚା ଥିବା ସେ ସାଇଡ଼୍‌କେ ତଲ୍ କରିଦେଇକରି ଯେନ୍ ସାଇଡ଼୍ ହେବା ହେନ୍ତା। ଦେଖୁନ୍, ମୁଇଁ ଏଟା ଯେନ୍ତା କରୁଛେଁ, ତଲ୍ ଉପର୍ ତଲ୍ ଉପର୍ କରିଦେଇକରି ଚାର୍ଟା ପାଞ୍ଚଟା ଏକାଥରିକେ କଲେ ବଢ଼ିଆ ହେସି। ଦେଖୁନ୍, ଏଟା ମୁଇଁ ଏନ୍ତା କରି କରସି ରୁଟି। ଆରୁ ସେଟାକେ ପୁଣି ଆର୍ ଘାଏ ଆନି ଆନି କରି ତାୱାରେ ଫେର୍ ସେକି ଦେସି ବେଲେ ବହୁତ ବଢ଼ିଆ ଫୁଲସି। ଦେଖୁନ୍, ଏଟା କେନ୍ତା ବଢ଼ିଆ ହେବା, ଫୁଲବା। ଏନ୍ତା କରି ମୁଇଁ ରୁଟି ବନାସି। ଏ ଦେଖୁନ୍, ଅଧା ତ ପୁରା ଫୁଲି ଯାଉଛେ ନ, ଏଟା ହେଇ ବସଲାନ ଟିକେ ଟିକେ। ଅଧାରୁ ଅଧିକ ଯେହେତୁ ସିଝି ଯାଇଥିସି ନ, ତାକେ ଆର୍ ଟିକେ ତାୱାରେ ଦେଖେଇଦେଲେ ହେଇଯିବା। ଏଟା ଦେଖୁନ୍, ଅଧାରୁ ଅଧିକ ସିଝିଗଲାନ ହେଟା, ଯେହେତୁ ଉଲ୍ଟା ପୁଲ୍ଟା ଉଲ୍ଟା ପୁଲ୍ଟା କରିଦେଲା ପରେ। ଏହା ଦେଖୁନ୍, ଏଟା ଟିକେ ଟିକେ ତାହାକେ ତାୱାରେ ଆମେ ତାର୍ ତରା ତରା ଟିକେ ଟିକେ ଦବେଇ ଦେଲେ, ଦେଖୁନ୍, ଏଟା ଫୁଲିଯିବା, କେନ୍ତା ବଢ଼ିଆ କରି ହେବା। ଏଟା ଏନ୍ତା ତରା ସାଇଡ଼୍‌କେ, ରୁଟିର ତରା ସାଇଡ଼୍‌କେ ଟିକେ ଟିକେ ଆମେ ତାକେ ପ୍ରେସ୍ ଦେଇଦେଲେ, ଦବାଲା ଲେଖେନ୍ କରିଦେଲେ ତାହା ଫୁଲି ଆସ୍ବା ଆରୁ କେନ୍ତା ବଢ଼ିଆ ହେବା। ଦେଖୁନ୍, ଫୁଲି ଯାଉଛେ। ଆଉ ଦେଖୁନ୍, କେନ୍ତା ବଢ଼ିଆ ହେଇକରି ଏଟା ସବୁ ଫୁଲିଯିବା, ପୁଡ଼େନି ବି, ଆରୁ ଠିକ୍ ସାଇଜ୍‌ରେ, ଟାଣ୍ ବି ନି ହୁଏ, ବଢ଼ିଆ ହେସି। ଆରୁ ଏନ୍ତା କଲେ ଭଲ୍ ହେସି। ଏବେ ଫୁଲି ହେବା ଏଇଟା ଆସ୍ତେ ଆସ୍ତେ କରି। ତାକେ ତରା ତରାକେ ଆମେ ଟିକେ ଟିକେ ପ୍ରେସ୍ କରିଦେଲେ, ହେ ଦେଖୁନ୍ କେନ୍ତା ଫୁଲିଗଲା। ହେ ଦେଖୁନ୍, କେନ୍ତା ଭଲ୍ ହେଇକରି ଫୁଲିଗଲା ଆରୁ ବଢ଼ିଆ ହେଲା। ଦେଖୁନ୍, ଫୁଲିଗଲା। ଏନ୍ତା କରିକି ସବୁ ଗୁଟ୍ ଗୁଟ୍ କରି ପୁଣି ଆର୍ ଥରେ ଥରେ ଆନ୍ମି ଆରୁ ଏନ୍ତା ତାହାକେ ଫୁଲେଇ ଦେମି, ସେକିଦେମି। ଏନ୍ତା କରି ଆସ୍ତେ ଆସ୍ତେ କରି ଏନ୍ତା ଶୁଖେଇ ଦେଲେ। ଆଜିର୍ ରୁଟି ଆରୁ ତରକାରୀ, କୁବି ତରକାରୀ ଏଟା ରାତିର୍ ବେଲେ କରିଥିଲି, କୁବି ତରକାରୀ ରେସିପି ହେଟା। ବୋଧେ ଲାଇନ୍ ପଲେଇ ଯାଇଥିଲା କାଁ ହେଲା, ନି ବି ସୁଟ୍ ହେଇନ। ଆରୁ ଇଟା ରୁଟିଟା ଦେଖୁନ୍ ହେନ୍ତା ହେନ୍ତା କରି କରିଦେଇଛେଁ। ହେନ୍ତା କରି ଆଜିର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ତାହେଲେ ମୂଲରୁ ଶେଷ ପର୍ଯ୍ୟନ୍ତ ଦେଖିବେ ଆରୁ ଲାଇକ୍ ଟି କରବେ ଆଣ୍ଡ ସବସ୍କ୍ରାଇବ୍ ମାଇ ଚ୍ୟାନେଲ୍। ଠିକ୍ ଅଛେ, ଦେଖୁନ୍ ତାହେଲେ।